ହାଏ, ହେଲୋ ଫ୍ରେଣ୍ଡସ୍, ଜୟ ଜଗନ୍ନାଥ। ଆପଣମାନେ କେନ୍ତା ଅଛନ୍? ମୁଇଁ ବହୁତ ଭଲ୍ ଅଛେଁ। ଚାଲୁନ୍, ଇଟା ସନ୍ଧ୍ୟା ଟାଇମ୍ରେ କାଣା ରେସିପି ବନାମା ଦେଖୁନ୍। ତାର୍ ମାନେ ଦୁହି ଆଡ଼େ ଆଜି କୁକିଂ କର୍ମା। ଦେଖୁନ୍, କଢ଼େଇ ଗରମ୍ ହେଇଗଲା, ତେଲ୍ ଦେଇଦେଲି, ତାର୍ ପରେ ଏଟା ସୋରିଷ ଆଡ଼୍ କରିଦେଲି। ସୋରିଷଟା ପୁରାପୁରି ଦେଖୁନ୍, ଫୁଟିଗଲା, ପୁରାପୁରି ରେଡ଼ି ହେଇଗଲା। ଏବେ ଏଥିରେ ପିଆଜ୍ ଆଉ ମିର୍ଚାକେ ଆଡ଼୍ କରିଦେମା। ଦେଖୁନ୍, ଗୋଲ୍ଡେନ୍ ବ୍ରାଉନ୍ ହେବାର୍ ତକ୍ ଟିକେ ଭାଜ୍ମା। ଟିକେ ଟାଇମ୍ ପରେ ଗୋଲ୍ଡେନ୍ ବ୍ରାଉନ୍ ହେଇଗଲେ ଏଥିରେ, ତାର୍ ପରେ ଇ ସାଇଡ଼୍ରେ ବି ଦେଖୁନ୍, ପିଆଜ୍ ଦେଇ ଦିଆ ହେଲା, ଦୁହି ସାଇଡ଼୍ରେ ଏକେସାରେ କୁକ୍ କର୍ମି। ଦେଖୁନ୍ କେନ୍ତା କରୁଛେଁ ଯେ, ଗୋଲ୍ଡେନ୍ ବ୍ରାଉନ୍ ହେଇଗଲା କି ମିର୍ଚାକେ ଇଟା କାଢ଼ି ଦଉଛେଁ, ରାଗ୍ ନି କରବା ବୋଲି। ଟମାଟର୍ ଆଡ଼୍ କରିଦେଲି। ଟମାଟର୍ରେ ଥିଲା ଅଦା, ଅଦା ରେଥା ହେଇଥିଲା। ତାର୍ ପରେ ଇ ସାଇଡ଼୍ରେ ଇଟା ପିଆଜ୍କେ ଫେର୍ ଟିକେ ଘାଣ୍ଟି ଦେଲି ଗୋଲ୍ଡେନ୍ ବ୍ରାଉନ୍ ହେବା ବୋଲି। ଏଥିରେ ଦେଖୁନ୍, ଟମାଟର୍ରେ ଇଟା ନୁନ୍ ଆଡ଼୍ କରିଦେଲି। ଆଉ ଇଟା ଟିକେ ଘାଣ୍ଟି ଦେମା ଟମାଟର୍କେ, ବେଲେ ନୁନ୍ଟା ମେଲ୍ଟ ହେଇଯିବା। ଦେଖୁନ୍, ପିଆଜ୍ଟା ଟିକେ ଟିକେ ଗୋଲ୍ଡେନ୍ ବ୍ରାଉନ୍ ହେଇଆଲାନ, ଟମାଟର୍ରେ ନୁନ୍ ମେଲ୍ଟ ହେଇଗଲା, କଭର୍ ଦେଇକିନା ଛାଡ଼ି ଦଉଁ। ତାର୍ ପରେ ଇଟା ଦେଖୁନ୍, ପିଆଜ୍ ଗୋଲ୍ଡେନ୍ ବ୍ରାଉନ୍ ହେଲା କି ଏଥିରେ ମସଲାଟା ଆଡ଼୍ କରିଦେଲା। ମସଲାରେ ଥିଲା ଅଦା, ଲେସୁନ୍, ଜିରା, ଧନିଆ ପେଷ୍ଟ। ଏଟା ଟିକେ ଗୋଲ୍ଡେନ୍ ବ୍ରାଉନ୍ ହେବାର୍ ତକ୍ ମସଲାକେ ଭାଜ୍ମା। ଗୋଲ୍ଡେନ୍ ବ୍ରାଉନ୍ ହେଇକିନା ପୁରାପୁରି ରେଡ଼ି ହେଇଗଲା ମସଲା। ଦେଖୁନ୍, ଇଟା ଏଥିରେ ମିଟ୍ ମସଲା ଆଡ଼୍ କରିଦେଉଛେଁ। ତାର୍ ପରେ ଇଟା ମିଟ୍ ମସଲା ଆଡ଼୍ କରିଦେଲି। ତାର୍ ପରେ ହଲ୍ଦି ପାଉଡର୍ ଆଉ ନୁନ୍ ଏଥିରେ ଆଡ଼୍ କରିଦେମା। ବେଲେ ମସଲା ଭାଜି ହେଲା ବେଲେ ଭଲ୍ ହେଇଯିବା, ରେଡ଼ି ହେଇକିନା କଲର୍ ବି ପଲେଇ ଆସ୍ବା। ଦେଖୁନ୍, ହଲ୍ଦି ପାଉଡର୍ ଆଡ଼୍ କରିଦେଲି। ଏବେକା ଦେଖୁନ୍, ଆରେ ସାଇଡ଼୍ରେ କୁକ୍ ହଉଛେ ବେଲେ ଏଟାକେ ଟିକେ ଟାଇମ୍ ତକ୍ ରେଡ଼ି ହେଇଯାଉଥିବା ଭାବଲି। ଆଜି ବହୁତ କାମ୍ ଥିଲା ବେଲେ ଦୁହି ସାଇଡ଼୍ରେ କୁକିଂ କରିଦେଲି। ଦେଖୁନ୍, ମସଲା ପୁରା ଗୋଲ୍ଡେନ୍ ବ୍ରାଉନ୍ ହେଇକିନା ରେଡ଼ି ହେଇଗଲା କି ଟମାଟର୍ ଆଡ଼୍ କରିଦଉଁ। ଟମାଟର୍ ଆଡ଼୍ ହେଲା ପରେ ଟିକେ ଗରମ ପାଏନ୍ ଆଡ଼୍ କରିଦଉଁ ଆଉ ଟିକେ ଟାଇମ୍ ଟମାଟର୍କେ ମେଲ୍ଟ ହେବାର୍ ଲାଗି କଭର୍ ଦେଇକିନା ଛାଡ଼ିଦେମା। ଆର୍ ଆରେ ସାଇଡ଼୍ର କଭର୍ ଟିକେ ଖୁଲିକିନା ଦେଖମା ଚାଲୁ, କେନ୍ତା ହେଲାନ ଯେ। ଟମାଟର୍ଟା ପୁରା ମେଲ୍ଟ ହେଇଗଲାନ। ଦେଖୁନ୍, କେତେ ସୁନ୍ଦର୍ ଭାବେ କଭର୍ କାଢ଼ଲା ବେଲେ ଦେଖୁନ୍, ଟିକେ ଟାଇମ୍ ଘାଣ୍ଟି ଦେଲା ପରେ ପୁରା ବିଲି ଯାଉଛେ, ମେଲ୍ଟ ହେଲାନ ବେଲେ। କେତେ ସୁନ୍ଦର୍ ଟମାଟର୍ ଖଟାଟା ପୁରାପୁରି ରେଡ଼୍ରେ ରେଡ଼ି ହେଇଗଲା। ଏଟାକେ ହେଲା ବେଲେ କେତେ ଟେଷ୍ଟି ଲାଗ୍ବା ଦେଖୁନ୍। ତାର୍ ପରେ ଏଟା ଟମାଟର୍କେ ପୁରାପୁରି ଟିକେ କଷିଦେମା ଭଲ୍ସେ। ମୁଡ଼ା ମୁଡ଼ା ହେଲା ପରେ ପାଏନ୍ଟା ଆଡ଼୍ କଲେ ଖଟାଟା ବହୁତ ଟେଷ୍ଟି ଲାଗ୍ସି। ଆପଣମାନେ ଦିନେ ଏନ୍ତା ବନେଇକିନା ଖେଇ ଦେଖିବେ। ଦେଖୁନ୍, କେତେ ସୁନ୍ଦର୍ ଭାବେ ରେଡ଼ି ହେଇଗଲା କି ଇଟା ଧନିଆ ପତର୍ ଆଉ ପାଏନ୍ ଆଉ ମିର୍ଚା ଯେନ୍ କାଢ଼ି ଦିଆ ହେଇଥିଲା, ଆଡ଼୍ କରି ଦିଆହେଲା। ଇଟା ଟିକେ ଟାଇମ୍ ଫୁଟବାର୍ ଲାଗି ଛାଡ଼ିଦେମା କଭର୍ ଦେଇକରି। ତାର୍ ପରେ ଇ ସାଇଡ଼୍ରଟା ଟିକେ କଭର୍ କାଢ଼ିକିନା ଦେଖୁନ୍, ଟମାଟର୍ଟା ପୁରା ମେଲ୍ଟ ହେଇଯାଇଥିବାନ। ଦେଖୁନ୍, ମସଲାରେ ଅଲରେଡ଼ି, କଭର୍ କାଢ଼ଲା ବେଲେ ଟମାଟର୍ଟା ପୁରା ମେଲ୍ଟ ହେଇଯାଉଛେ। କେତେ ସୁନ୍ଦର୍ ଭାବେ କୁକ୍ ହେଇଯାଇଥିଲା ଆଜି, ଆଉ ବଏଲ୍ ହେଇ ସାରିଥିଲା ଟମାଟର୍। ତାର୍ ପରେ ଇଟା ଦେଖୁନ୍, ଏଥିରେ କୋବି ଆଉ ଆଲୁ ଆଉ ଚନା ଆଉ ବାଇଗଣ୍ ଥିଲା। ଏସବୁ ଜିନିଷ୍କେ ଆଡ଼୍ କରିଦଉଁ। ଏଟା ଟିକେ ଟାଇମ୍ ତକ୍, ବଏଲ୍ ହେବାର୍ ତକ୍ ଟିକେ ଟିକେ ଘାଣ୍ଟମା। ଟିକେ ଟାଇମ୍ କୁକ୍ ବେଲେ ବଏଲ୍ ହେଇ ସାରିଲା ପରେ କଭର୍ ଦେଇ ଦେଇକିନା ଏଟାକେ ଟିକେ ଟାଇମ୍ କଷବାର୍କେ ପଡ଼ବା। ତାର୍ ମାନେ ଏଟା ରେଡ଼ି ହେଇଯିବା। ତାର୍ ପରେ ଏଟା ଦେଖୁନ୍, ଟମାଟର୍ଟା ପୁରାପୁରି ଫୁଟିକିନା ଖଟାଟା ପୁରା ରେଡ଼ି ହେଇଗଲାନ। କେତେ ସୁନ୍ଦର୍ ଭାବେ ଟିକେ ଦେଖିଲି। ତାର୍ ପରେ ଏଟା ବନ୍ଦ କରିଦେଲି, କାଢ଼ିକିନା ରଖିଦେଲି। ଇ ସାଇଡ଼୍ରେ ଦେଖୁନ୍, ତରକାରୀଟା ଏଟା କେତେ ସୁନ୍ଦର୍ ଭାବେ କଷିକିନା ରେଡ଼ି ହେଇଗଲାନ ଯେ। ଏବେ ଇଟା ଗରମ ପାଏନ୍ ଟିକେ ଏଥିରେ ଆଡ଼୍ କରିଦଉଁ ଆଉ ଟିକେ ଟାଇମ୍ କଭର୍ ଦେଇକିନା ଛାଡ଼ିଦେମା। ପୁରାପୁରି ଭାବେ ବହୁତ ଟେଷ୍ଟିରେ ରେଡ଼ି ହେଇଯିବା। ଦେଖୁନ୍, କେତେ ସୁନ୍ଦର୍ ଭାବେ ଫୁଟି ଯାଉଛେ ଯେ, କେତେ ସୁନ୍ଦର୍ ଦିଶୁଛେ। ଗ୍ରୀନ୍ ଗ୍ରୀନ୍ ଚନା, କୋବି ଆଉ ଆଲୁ ବହୁତ ସୁନ୍ଦର୍ ଦିଶୁଛେ ଦୁହି ଜିନିଷ୍। ଦେଖୁନ୍, ରେଡ଼ି ହେଇଗଲା ତରକାରୀ ଆଉ ଖଟା। ଏବେ ଚାଲୁନ୍, 2 ନମ୍ବର୍ ପ୍ରୋସେସ୍ରେ କାଣା ଅଛେ ଯେ ଦେଖେଇଦେମି। ଇଟା ତାର୍ ପରେ ରୁଟି ବନାବାରଟା ଅଛେ। ତାହେଲେ ଇଟା ଦେଖୁନ୍, ନୁନ୍ ଦେଇଥିଲି ଏଥିରେ ଆଉ ଗୁରସ୍ ଦେଇଥିଲି ଆଉ ଏଇଟା ପାଏନ୍ ଦେଇକିନା ଅଟାକେ ଚକଟା ଚୁକଟି କରିଦଉଁ, ପୁରାପୁରି ରେଡ଼ି ହେଇଯିବା ଅଟା ଚକଟା ବେଲେ। ତାର୍ ପରେ ଗୋଲ୍ ବନେଇକିନା ବେଲବାରଟା ଏ। କେତେ ଟାଇମ୍ ଲାଗ୍ସି ଦେଖୁନ୍ ଅଟା ଚକଟିବାର୍କେ। ମୁଇଁ ଟିକେ ପାଏନ୍ ଦେଇ ଦେଇକିନା ଚକଟିସି, ଥରେରେ ଦେଇଦେଲେ ଅଧିକା ହେଇଯିବା ଭାବସିଁ। ଆଉ ଦେଖୁନ୍, ରେଡି ହେଇଗଲା କି ଇଟା। ତାର୍ ପରେ ଗୋଲ୍ ଗୋଲ୍ ବନେଇକିନା ରେଡି କରିଦଉଛେଁ, କେତେ ସୁନ୍ଦର୍ ଭାବେ। ଏବେ ଦେଖୁନ୍, ଇଟା ବେଲବାର୍ ପ୍ରୋସେସଟା ଷ୍ଟାର୍ଟ କରିଦେଲି। ଇଟା ତାର୍ ମାନେ ଫାର୍ଷ୍ଟ ରୁଟି ବନଉଛେଁ, ତାର୍ ପରେ ରୁଟିକେ ଗୋଲ୍ ଗୋଲ୍ କିନା ଘୁମେଇ ଘୁମେଇ କରି ବେଲି ଦଉଛେଁ। କେତେ ସୁନ୍ଦର୍ ଭାବେ ରୁଟିଟା ଗୋଲ୍ ଗୋଲ୍ ପୁରାପୁରି ରେଡି ହେଇଯାଉଛେ। ଦେଖୁନ୍, କେତେ ସୁନ୍ଦର୍ ଦିଶୁଛେ ଯେ। ଏବେ ରୁଟି କମ୍ପ୍ଲିଟ୍ ଭାବେ ହେଇ ସାରିଲା ପରେ 3 ନମ୍ବର୍ ପ୍ରୋସେସ୍‌ରେ କାଣା କର୍ମା ଯେ, ଆପଣମାନେ ଭିଡିଓରେ କଣ୍ଟିନ୍ୟୁ ଲାଗି ରହୁନ୍ ଯେ ଜାନିପାରବେ। ଦେଖୁନ୍, ଇଟା ଗୋଲ୍ ଗୋଲ୍ କିନା କେତେ ସୁନ୍ଦର୍ ଭାବେ ରେଡି ହେଇଗଲା ଯେ। ଇଟା ଯେତେବେଲେ ହେଇଯିବା, ଫୁଲା ଫୁଲାରେ କେତେ ଟେଷ୍ଟ ଲାଗ୍‌ବା। ଏଥିରେ ଟିକେ ଗୁରସ୍ ଦେଇକରି ଅଟା ଚକଟିଲେ ସବୁଥିରୁ ବେଶୀ ଟେଷ୍ଟ ଲାଗ୍‌ସି ଏକା। ରୁଟି ହଉ ଅବା ପରଟା ହଉ, ଜାଣା ହଉ, ମୁଇଁ ଟିକେ ଗୁରସ୍ ଦେଇକିନା ଅଟାକେ ଚକଟିସି। ଗୁରସ୍ ଆଉ ନୁନ୍ ଆଉ ପେନ୍ ବେଲେ ଅଟାଟା ବହୁତ୍ ଟେଷ୍ଟି ହେସି ରୁଟି ହେଲା ପରେ। ଇଟା ଦେଖୁନ୍, ରୁଟି ବନେଇଦେଲି ଅଲରେଡ଼ି। ତାର୍ ଉପରେ ଇଟା ଅଏଲ୍‌କେ ଦେଇ ଦଉଛେଁ। ଅଏଲ୍ ଦେଇକରି ପରଟାକେ ଫୋଲ୍ଡ କରିକିନା ଲେବଡ଼େଇ ଦଉଛେଁ। ଦେଖୁନ୍, ଇଟା ହେବା ତାର୍ ମାନେ ଚାଏର୍ ଖୁଟିଆ ବାଲା ପରଟା। ମୁଇଁ ଏନ୍ତା ବନାସି, ଆପଣମାନେ କେନ୍ତା ବନାସନ୍ ଯେ। ଦେଖୁନ୍, ଇଟା ଫିର୍ 2 ନମ୍ବରଟାକେ ଦେଖୁନ୍, ଏନ୍ତା କରି ଲେବଡ଼େଇ ଲେବଡ଼େଇ ରଖି ଦଉଛେଁ। ଇଟା ଫୋଲ୍ଡିଂ କରିଦେଲା ବେଲେ ଚାଏର୍ ଖୁଟିଆ ହେଇଯିବା ବେଲେ ଇଟା ସେଙ୍କି ଦେଲା ବେଲେ ଲେୟାର୍ ଲେୟାର୍ ହେଇକିନା ଖୁଲବା ବେଲେ ବହୁତ୍ ଟେଷ୍ଟି ଲାଗ୍‌ବା ପରଟାଟା। ଆଉ ଇଟା ଯେତେ ଟାଇମ୍ ରହିଲେ ବି ସଫ୍ଟ ହେଇକିନା ଭଲ୍ ହେଇଥିସି। ଆଜିରୁ 2 ଦିନ୍, 3 ଦିନ୍ ରହିଲେ ବି ଏନ୍ତା ପ୍ରୋସେସ୍‌ରେ ଟିକେ ବନେଇ ଦେଖ୍‌ବେ। ମିନିମମ୍ 2 ଦିନ୍ ତକ୍ କିଛି ନି ହୁଏ। ଅଏଲିଂ ବାଲାଟା ପୁରା ଯେତେବେଲେ ଦେଖ୍‌ବେ ଯେନ୍ତା କି ହେନ୍ତା ଟେଷ୍ଟ ଏକା ଲାଗ୍‌ସି, ଖାଲି ଗରମ୍ ଟିକେ କମି ଯାଇଥିସି। ଗରମ୍ କରି କରି ଖାଇଲେ ବହୁତ୍ ଟେଷ୍ଟ ଲାଗ୍‌ସି। ଯେ ମୁଇଁ ହେନ୍ତା ଷ୍ଟୋର୍ ନି କରେ, ଆପଣମାନଙ୍କୁ କହିଦଉଛେଁ, ଅଏଲ୍ ଦଉଛେଁ ବେଲେ କେନ୍ତା ହେବା ବୋଲି। କାଁ କରି ଅଏଲ୍ ଦଉଛେଁ ଯେ ଲେଟ୍ ଟାଇମ୍‌ରେ ଖାଇଲେ ବି ସଫ୍ଟ ଆଉ ଟେଷ୍ଟି ଲାଗ୍‌ସି। ଇଟା ତାର୍ ପରେ ଦେଖୁନ୍, ରେଡି ହେଇଗଲା। ଏବେ ଦେଖୁନ୍, ତାୱା ଗରମ୍ ହେଇଗଲା କି ରୁଟି ମାନଙ୍କୁ ଆଡ଼୍ କରିଦେଲି। ରୁଟି ଦେଖୁନ୍ କେତେ ସୁନ୍ଦର୍ ଭାବେ ରେଡି ହେଇଗଲା ଯେ, ଦୁହି ସାଇଡ଼୍ ଗୋଲ୍ଡେନ୍ ବ୍ରାଉନ୍ ହେଇକିନା, ସଫ୍ଟ ସଫ୍ଟ ହେଇକିନା ପୁରାପୁରି। ଏବେ ଚାଲୁନ୍ ପରଟାଟାକେ ବନେଇଦେମା। ମୁଇଁ ଇଟା ପ୍ରଧାନ ଆଜ୍ଞାର ଫେଭରାଇଟ୍ ବେଲେ ପ୍ରଧାନ ଆଜ୍ଞାର ଲାଗି ପରଟା ବନେଇଥିଲି। ଦେଖୁନ୍, ଇଟା ଗୋଲ୍ଡେନ୍ ବ୍ରାଉନ୍ ହେଇଗଲା କି ପରଟାଟା ଦୁହି ସାଇଡ଼୍। ଏବେ ଏଥିରେ ଚାଲୁନ୍, ଟିକେ ଅଏଲିଂ କରିଦେମା। ଅଏଲ୍ ଟିକେ ଦେଇଦେଲେ ସଫ୍ଟ ଆଉ ସୁନ୍ଦର୍ ହେଇକିନା ରେଡି ହେଇଯିବା, ଆଉ ବହୁତ୍ ଟେଷ୍ଟି ଲାଗ୍‌ବା। ଦେଖୁନ୍, ଦେଖୁନ୍, ଦୁହି ସାଇଡ଼୍ ଗୋଲ୍ଡେନ୍ ବ୍ରାଉନ୍ ହେଇକିନା କେନ୍ତା ସଫ୍ଟ ସଫ୍ଟ ହେଇକିନା ଫୁଲା ଫୁଲା ହେଇକିନା ରେଡି ହେଇଯାଉଛେ ଯେ କେତେ ସୁନ୍ଦର୍ ଦିଶୁଛେ। ଏଟା ଯେତେବେଲେ ତରକାରୀ ହଉ କି ଗୁରସ୍ ହଉ କି ଯେନ୍ଥିରେ ବି ହଉ, ଖାଇଲା ବେଲେ ବହୁତ୍ ଟେଷ୍ଟି ଲାଗ୍‌ସି। ଆମେ ତ ରାତିରେ ଇଟା ତରକାରୀରେ ଏକା ଖାଏସୁଁ, ଆଉ ଗୁରସ୍ ଗରମ୍ କରିକିନା ପିଇସନ୍ ଆଜ୍ଞା, ଇଚ୍ଛା ଲାଗଲେ, ନାଇଁ ହେଲେ ନି ବି ପିଅନ୍। ଦେଖୁନ୍, ପରଟାଟା ପୁରା କେତେ ସୁନ୍ଦର୍ ହିସାବେ ପୁରାପୁରି ଗୋଲ୍ଡେନ୍ ବ୍ରାଉନ୍‌ରେ ବହୁତ୍ ସୁନ୍ଦର୍ ଦିଶିକିନା ରେଡି ହେଇଗଲାନ ଦୁଇଟା ଯାକ। ଏବେ ଚାଲୁନ୍, ରଖିଦେମା ଆରୁ ଏତେ ଧୁରେ ମୋର୍ ବ୍ଲଗ୍‌ଟା ଏଣ୍ଡ କରୁଛେଁ। ଆପଣମାନଙ୍କୁ ଭଲ୍ ଲାଗୁଛେ ବେଲେ ଟିକେ ଲାଇକ୍, ସବସ୍କ୍ରାଇବ୍ କରୁନ୍ ମୋର୍ ଚ୍ୟାନେଲ୍।